କ୍ଲିୟର ଅଛି। କ୍ଲିୟର ଅଛି। ଖାଲି ସିଆରପି, ଏମବିକେ ଆଉ କୃଷି ମିତ୍ର, ପ୍ରାଣୀ ମିତ୍ର ମାନେ। ମୁଇଁ ଆପଣଙ୍କର ସିଆରପି ଦିଦି ସ୍ୱାଗତ କରୁଛେଁ ଫେର୍ ନୂଆ ଭିଡ଼ିଓକେ। ଆଜ୍ ମୁଇଁ ବ୍ଲକ୍‌କେ ଆସିଛେଁ। ଇଠି ଆମର୍ ଜିପିଏଲ୍ଏଫ୍ ଅଫିସ୍ ଅଛେ, ବ୍ଲକ୍ ଲାଗିକିରି ଆମର୍ ଜିପିଏଲ୍ଏଫ୍ ମିଟିଂ ବି ଅଛେ। ତାରପରେ ବ୍ଲକ୍ ନେ ପଚାରବି, ବିପିସି ସାର୍‌ଙ୍କୁ ପଚାରବି, ବିପିଏମ୍‌କୁ ପଚାରବି, ଆଉ ଆପଣମାନଙ୍କୁ ସେୟାର କରବି। ଆମେ ତ ଢେର୍ ଦିନ ହେଲାନ ଆମର୍ ପ୍ରପୋଜାଲ୍ ଦେଇ ସାରଲୁନ। ପେମେଣ୍ଟଟା କାଁ ହେଲା ଯେ ଏତେ ଦିନ ଅଟକେଇକିରି ରଖିଛନ୍? 6-7 ମାସ ହେଇଗଲାନ। ଆପଣଙ୍କର ପେମେଣ୍ଟ ପାଇଲେନ କି ନି? ଭିଡ଼ିଓ ମାଧ୍ୟମ, କମେଣ୍ଟ ମାଧ୍ୟମରେ ଜଣାବେ। କାଣା ଅସୁବିଧା ହଉଛେ, ସେ ସବୁ କଥା ଆପଣମାନକେ ସେୟାର କରବି। ଭିଡ଼ିଓ ଯଦି ପ୍ରଥମ କରି ଦେଖୁଛନ୍ ହେଲେ ସବସ୍କ୍ରାଇବ୍ କରିଦଉନ୍ ଆଉ ଅଲ୍ ନୋଟିଫିକେସନ୍‌କେ ଦବଉନ୍, ଏନ୍ତା ନୂଆ ନୂଆ ନୋଟିଫିକେସନ୍ ଆପଣଙ୍କର ପାଖକେ ଯିବା। ଆପଣମାନେ ଜାଣିଛନ୍ ଯେ ଏଛେନ୍ ସରକାର ହାଇବ୍ରିଡ଼ ମଡ଼େଲ୍ ଡିକ୍ଲେୟାର କରିଛନ୍। ସେ ଅନୁସାରେ କାମ ଅନୁସାରେ ଦାମ। ଆମେ କାମ କରି ଚାଲିଛୁଁ, ଲୋକସ୍ ବି କରି ଚାଲିଛୁଁ, ପ୍ରପୋଜାଲ୍ ବି ଦେଇ ସାରିଛନ୍। ମିଟିଂ କରିକିରି 6-7 ମାସ ହେଇଗଲାନ ପ୍ରପୋଜାଲ୍ ଦେଇଛୁଁ, ଆଉ ୱାର୍କ ଫର୍ମ ବି ଲେଖିକିରି ଦେଇଛୁଁ। ସେଟା ରେଜୁଲେସନ୍ କରିକିରି ପ୍ରପୋଜାଲ୍ ଆକାରରେ ବ୍ଲକ୍‌କେ ଦିଆହେଇଛେ, ବ୍ଲକ୍ ନେ ଭେରିଫାଇ କରିକିରି ପଠା ହେଇଛେ। ତାରପରେ କେନ୍ ଅସୁବିଧା ହଉଛେ, ସେଟା ଆପଣମାନକେ ସେୟାର କରବି। ଆଜ୍ ଫାର୍ଷ୍ଟ ତ ଆମର୍ ମିଟିଂ ଅଛେ, ଜଣେ ଜଣେ ଆସି ବସଲେନ, ମାନେ ଆସଲେନ। ଆମର୍ ବ୍ଲକ୍ ଭିତରେ ମିଟିଂ ଅଛେ। ଆମର୍ ଜିପିଏଲ୍ଏଫ୍ ଅଫିସ୍ ହେଇସାରିଛେନ ସୁଭଦ୍ରା ଶକ୍ତି ଘର୍, କିନ୍ତୁ ଇନାଗୁରେସନ୍ ନୁହେଁ କରନ୍, ସେଠାନକେ ନୁହେଁ ଡେଗନ୍। ସେଥିର୍ଲାଗି ବୋଲି ବ୍ଲକ୍ ଭିତରେ ଆମର୍ ସବୁ ଯାହା ମିଟିଂ ହଉଛେ, ଆମକେ ବିଡିଓ ସାର୍ ଘର୍ ଗୁଟେ ଦେଇଛନ୍, ଡେଙ୍ଗା ଘରଟେ, ସେଠି ଜିପିଏଲ୍ଏଫ୍ ଅଫିସ୍ କରିଛୁଁ ଆଉ ସେଠି ଚଲୁଛେ। ଯାଇକିରି ପଚାରିକି ବୁଝି ଆସଲି ଯେ ତାର୍ କାରଣ କାଣା, ପେମେଣ୍ଟ କାଁ ହେଲା ନି ମିଲବାର୍। ଏଟା ସବୁ ବାହାରେ ବସିଛୁ ଆମେ। ଭିତରେ ତ ଭିଡ଼ିଓ କରବାର୍ ଲାଗି ଏଲାଉ ନି, ବାକି ଆପଣମାନକେ ଯାହା କହିଲେ ସେୟାର କରିପାରବି। ଆପଣମାନେ ଜାଣିଛନ୍ ଯେ ଆମର୍ ହାଇବ୍ରିଡ଼ ମଡ଼େଲ୍ ଡିକ୍ଲେୟାର କରିଛନ୍ ସରକାର। ହାଇବ୍ରିଡ଼ ମଡ଼େଲ୍ ନେ କାମ ଅନୁସାରେ ଦାମ, ଯେନ୍ କାମକେ ଯେତେ ଦାମ ସେଟା ଫିକ୍ସ ଇଏ କରାହେଇଛେ। ସେ ଅନୁସାରେ ଆମର୍ ୱେବସାଇଟ୍ ବନା ହଉଛି, ସେଥି ସଫ୍ଟୱେର୍ ମାନ ବନା ହଉଛି। ଆମେ ଯେନ୍ତା କି ଲୋକସ୍ କରୁଛୁଁ କିମ୍ବା ଲଖପତି ଦିଦି ବନଉଛୁଁ, ଲଖପତି ଦିଦି ଆମେ କରି ସାରଲା ପରେ ସେଟା ଗ୍ରୀନ୍ ଟିକ୍ ହେସି। ସେନ୍ତା ଆମେ ୱାର୍କ ପ୍ଲାନ୍ ଦେଇଛୁଁ, ସେ ୱାର୍କ ପ୍ଲାନ୍ ଅନୁସାରେ ସେଟା, ତାରପରେ ପ୍ରପୋଜାଲ୍ ଦିଆହେଇଛେ, ସେଟା ଭେରିଫାଇ କରିକିରି ଆମର୍ ଆଇବି ଆକାଉଣ୍ଟକେ ଟଙ୍କା ଆଇବାର୍ କଥା, କିନ୍ତୁ ଆଜ୍ ତକ୍ ସେଟା ନୁହେଁ ଆସିପାରେ। ଯେହେତୁ ଏଟା ନୂଆ ସରକାର ଆସିଛନ୍, ସେମାନେ ଡିଜିଟାଲକେ ବେଶୀ ବିଶ୍ୱାସ କରସନ୍। ଡିଜିଟାଲ ଅନୁସାରେ ସେମାନେ ଆମର୍ ଯେନ୍ଟା କି ୱାର୍କ ପ୍ଲାନ୍ ଆମେ ଯେନ୍ତା ଦେଇଛୁଁ, ସେ ଅନୁସାରେ ନମ୍ବର ବାଇ ନମ୍ବର ସେ ୱେବସାଇଟ୍ ବନା ହଉଛି। ପ୍ରତ୍ୟେକ ୱେବସାଇଟ୍ ଲାଗି ସେଟା କାମ ସବୁ ଅପଡେଟ୍ କରିକେ ଲାଗ୍ବା। ଯେନ୍ତା କି ଆମେ ଗୁଟେ ଏସ୍ଏଚଜିର ଚାରଟା ମିଟିଂ କରମୁ ହେଲେ 100 ଟଙ୍କା, 10ଟା ଏସ୍ଏଚଜିର ଯଦି ଚାର୍ ଚାରଟା ମିଟିଂ କଲେ 1000 ଟଙ୍କା। ଏନ୍ତା ଏଫ୍ଏନ୍ଏଚ୍ଡବ୍ଲ୍ୟୁର ଅଲଗା ପଇସା ଅଛି। ଆମର୍ ଧରିନଉନ୍ ଆମର୍ ଲୋକସ୍ ଲାଗି ଗୁଟେ ମେମ୍ବର ପିଛା 20 ଟଙ୍କା, ଗୁଟେ କ୍ୱାର୍ଟର ନେ 3 ମାସେ ଥରେ ସେଟା ଇଏ କରିକିରି ସେଟା ଆମର୍ ଯଦି ଡିଜିଟାଲ ନେ ଆମେ ଦେଖି ପାରମା, ଲୋକସ୍ ଏସ୍ତକର୍ ବାକି ରହୁଛେ। ନୂଆ ନୂଆ ୱେବସାଇଟ୍ ଅଛେ, ନାନା ପ୍ରକାର ଅସୁବିଧାର ସମ୍ମୁଖୀନ ହଉଛନ୍, ଯେନ୍ଟା କି ଗ୍ରାମାଞ୍ଚଳ ମାନକେ ଟାୱାରର ସୁବିଧା ନିନ, ଆଉ ତାରପରେ ବାରମ୍ବାର ସେଟା ଇଏ ହେଇଯାଉଛେ। ସେଟା ହେଇ ସାରଲା ପରେ ସେ ୱେବସାଇଟ୍ ନୂଆଟେ ତିଆର୍ କରୁଛନ୍। ଯେନ୍ ଅନୁସାରେ ୱେବସାଇଟ୍ ତିଆର୍ କରୁଛନ୍, ସେ ଅନୁସାରେ ଧରିନଉନ୍ ଗୁଟେ ଡିଜିଟାଲ ଅନୁସାରେ ଆମର୍ ୱେବସାଇଟ୍‌ଟା, ଚାରଟା ମିଟିଂର ଆମେ କରିକିରି ଦେଖାଲେ ଯାଇକିରି ସେଥିର୍ 100 ଟଙ୍କା ସେ ବାବଦ୍ ନେ ଆଇବାର୍ କଥା, ସେଟା ଗ୍ରୀନ୍ ଟିକ୍ ହେଇକିରି ଯିବାର୍ କଥା। ଏନ୍ତା ଯେତେଟା ନମ୍ବର ଅଛେ ସବୁଥିର୍ ଲାଗି ନେକ୍ସଟ 2 ନମ୍ବର, 3 ନମ୍ବର, ଏନ୍ତାକିରି ପ୍ରତ୍ୟେକ ନମ୍ବର ଅଛେ। ସେ ଅନୁସାରେ ସେ ଗ୍ରୀନ୍ ଟିକ୍ ହେଲେ ଯାଇକିରି ସେଟା ଆମେ ସେ ହେଇପାରବା। ଏବ୍ ତକର୍ ସେ ୱେବସାଇଟ୍ ଠିକ୍ ଠାକ୍ ହେଇ ନାଇଁ ପାରେ, ସେଥିର୍ଲାଗି ବୋଲି ଆମର୍ ପ୍ରପୋଜାଲ୍ ଦେବାର୍ 5-6 ମାସ୍ ହେଇଗଲାନ। ୱାର୍କ ପ୍ଲାନ୍ କରିକିରି, ରେଜୁଲେସନ୍ କରିକିରି ଦିଆହେଇଛେ, ବିଡିଓ ନେ ଏପ୍ରୁଭ୍ କରିକିରି ସେଟା ପଠା ହେଇଛେ, ସେଟା ଏଛେ ତକ୍ ନୁହେଁ ମିଲିପାରେ ଦରମା। ଆପଣଙ୍କର୍ ଆଡ଼େ ଯଦି ଦରମା ମିଲଲାନ, କେନ୍ତା ଅସୁବିଧାର ସମ୍ମୁଖୀନ ହଉଛନ୍ କି ନି, ସେଟା କମେଣ୍ଟ ମାଧ୍ୟମରେ ଜଣାବେ। ଆମର୍ ତ ମୁଇଁ ଯେନ୍ଟା ମୋର୍ ପାଖେ ଥିଲା, ଯାହାକି ମୋର୍ ଅଭିଜ୍ଞତା ବା ଯାହା ଡିଟେଲ୍ସ ମୁଇଁ ସଂଗ୍ରହ କରିଥିଲି, ପଚାରିକିରି ବୁଝିଲି। ମୁଇଁ ତ ସର୍ବଜ୍ଞ ନୁହେଁ, ସବୁଆଡ଼େ ପଚରେଇକିରି ବୁଝିକିରି ଆପଣଙ୍କର ପାଖେ ସେୟାର କରୁଛେଁ। ଆପଣମାନେ ସେଟା ଆପଣଙ୍କର ଆଡ଼ର ମତାମତଟା କମେଣ୍ଟ ବକ୍ସନେ ଦେବେ। ଆଉ ଆଗକେ ଚାହାବା ଜଣାବି। ଆମର୍ ମିଟିଂ ଆରମ୍ଭ ନୁହେ, ନୂଆ ଘର୍ ବନିଛେ ସୁଭଦ୍ରା ଶକ୍ତି, କିନ୍ତୁ ଆଜ୍ ତକ୍ ସେଟା ଇନାଗୁରେସନ୍ ନୁହେ ବୋଲିକିରି ଆମେ ଦେଇଛନ୍ ବିଡିଓ ସାର୍ ଗୁଟେ, ବ୍ଲକ୍ କ୍ୟାମ୍ପସ୍ ଭିତରେ ଦୁଇ ଷ୍ଟେୟାରର ବିଲ୍ଡିଂଟେ, ହେଟା ଆମର୍ ମିଶନ ଶକ୍ତି ସାମ୍ନାନେ ବସିଛନ୍। ଆଉ ସେଠି ଆମେ ବସିକିରି ମିଟିଂ କରମୁ, ଆଉ ସବୁ କାମ୍ ଆଗକେ ଏନ୍ତା ଦେଖାବି, ଆଗକେ ଯାହା ହେବା ଭିଡ଼ିଓ ମାଧ୍ୟମରେ। ଭିଡ଼ିଓ କଣ୍ଟିନ୍ୟୁ କରୁଥାଉନ୍। ଏବେ ସବୁଦିନ ଭିଡ଼ିଓ ପାଇବେ। ଏଇଟା ହେଉଛି କେଫେ। କେଫେ ବି ବନ୍ଦ ହେଇଯାଇଥିଲା, କେଫେ ବି ବନ୍ଦ ହେଇଯାଇଥିଲା। ଏଛେନ୍ ଆମର୍ ନାନା ଆସୁଛନ୍, ଆମର୍ କଦମିନୀ ନାନା, ସେମାନେ ନେଇଛନ୍ କେଫେଟା ଆଉ ଜଣେ ହେଇକିରି। କେଫେ ଏଛେନ୍ ଚାଲବା, କେଫେ ବି ବନ୍ଦ ହେଇଯାଇଥିଲା। ଏ ଦିଦି, ଡରୁଛେ ଦିଅ ପରେ। ହଏ।